300-400 ଟଙ୍କା ଚେଞ୍ଜ କରିଛେଁ ପୁରା ପଇସା ମାରବାର୍ ଲାଗି ଏକା। ଶଙ୍କରର ପଛାଡ଼େ ପଛାଡ଼େ ଗେମ୍ ମାରଲି ବେଲେ କାଣା ଦିଶୁଛେ ଦେଖ ଭାଇ। ହ୍ୟାଲୋ, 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 କେନ୍ ଅଛନ୍ ଆପଣମାନେ? ନମସ୍କାର, welcome to this Pandey Vlogs. ତ ଫ୍ରେଣ୍ଡସ୍, ସକାଲୁ ସକାଲୁ ମସ୍ତ ଗାଧି ସାରଲିନ ଆଉ ଏବେ କରୁଛେଁ ବ୍ରେକଫାଷ୍ଟ ମ୍ୟାଗି, ନାଇଁ ସରି, ପକୋଡ଼ି। ମ୍ୟାଗି ବୋଲବାର୍ କେଁ ମତଲବ ରହେଲା ବୋଲେ? ସୁରେ ସୁରେ କହିଦେଲି, ଏନ୍ତା ସୁରେ ସୁରେ କହେସି ନା ବେଲେ କହିଦେଲି ମ୍ୟାଗି ବୋଲିକରି। ବାକି ଇ ପକୋଡ଼ି ସାଙ୍ଗେ ମୁଢ଼ି ଚାହା ଖାଉଛେ, ବାକି ମୁଇଁ ଖାଲି ପକୋଡ଼ି ହିଁ ଖେମି ନା। ତ ଫ୍ରେଣ୍ଡସ୍, ଖାନା ପିନା ସରଲା, ଆଉ ଭାଇ ମତେ ଭଲ୍ ନାଇଁ ଲାଗବାର୍। ମୋର୍ ଭଏସ୍ ନୁ ଜାନି ପାରୁଥିବ କି ମତେ ଭଲ୍ ନାଇଁ ଲାଗବାର୍ ବୋଲିକରି। ମୁଇଁ ପରଦିନୁ ଆସ୍ଲି ନ, ବାକି ବ୍ଲଗ୍ ଏକା ନି ବନଉଥାଇ। ବେଲେ ରବି ଭାଇ କେନ୍ତାରି ମେଡିସିନ୍ ଫେଡିସିନ୍ ଟିକେ ଦେଲା, ବେଲେ ଟିକେ ଭଲ୍ ଲାଗୁଛେ, ବେଲେ ଆଜି ବ୍ଲଗ୍ଟା ହିଁ ଷ୍ଟାର୍ଟ କରିଛେ। ଆଉ ହଁ, କେନ୍ଥିର ଲାଗି ଆସିଥିଲି, ସେଟା ଆପଣଙ୍କୁ କହିଦଉଛେଁ। ସର୍ଗିବାହାରରେ ହଉଛେ ନାମଯଜ୍ଞ, ବେଲେ ଆଜି ହଉଛେ ଲାଷ୍ଟ ଦିନ, ଯେନ୍ଟା କି ପୂର୍ଣ୍ଣାହୁତି ପଡ଼ବା। ବେଲେ ସେଥିର ଲାଗି ବ୍ଲଗ୍ଟା ଷ୍ଟାର୍ଟ କରସି ଭାଇ, ଯେନ୍ତା ଏନ୍ତି କରି ହଉ, ଦେଖବାର୍ ଲାଗି ବି ଭଲ୍ ଲାଗ୍ସି ନା ଆପଣମାନଙ୍କୁ ନାମଯଜ୍ଞଟା। ଆଉ ବଡ଼ ବଡ଼ ପାର୍ଟି ମାନେ ବି ଆସିଛନ୍, ଯେନ୍ଟା କି ବିଶ୍ୱାମିତ୍ର ପାଣ୍ଡେ, ତାପରେ କାଣା କି, ଭଲ୍ ଭଲ୍ ବାହକ ମାନେ। ତ ସେଥିର ଲାଗି ଭାବିଲି କି ବ୍ଲଗ୍ଟା ଷ୍ଟାର୍ଟ କରିଦେସି ବୋଲିକରି। ବାକି ପୁରା ଭଲ୍ ଏକା ନି ଲାଗବାର୍ ତେଲ୍, ଯେନ୍ଟା କି ଭଏସ୍ ନୁ ଏକା ଜାନି ପାରୁଥିବ। ତ ଯେନ୍ତା ଏନ୍ତି କରି ହଉ ବନାମା। ତ ଚାଲ, ବାହାରି ଯିମା ଫାଇନାଲି ଯିବାର୍ ଲାଗି ଦେଖି। ତ ଚାଲ ଭାଇ ଯିମା। ଘରେ ତ ସଭେ ଦେଖି ଗଲେନ, ବାକି ମାମା ଦେଖି ନି ଯିବାର୍ ତେଲ୍, ବାହାରି କରି ବସିଛନ୍। କେନ୍ ଲାଗି ବଡ଼ମାକେ ଡାକିଛନ୍, ବଡ଼ମା ଆସୁଛନ୍ ନା, ନିକେ। ମୁଇଁ ଭାବୁଛେଁ କି ସମକୁ ଟିକେ ଟିକେ ପଇସା ମାରବାର୍ ଲାଗି, ଯେନ୍ଟା କି ମୁଇଁ ଚେଞ୍ଜ କରିଛେଁ ଏକା ଦେଖ, 300-400 ଟଙ୍କା ଚେଞ୍ଜ କରିଛେଁ ପୁରା ପଇସା ମାରବାର୍ ଲାଗି ଏକା। ଚାଲ ଭାଇ, ଆଜି ପଇସା ମାରମା ସମକୁ ମସ୍ତ। ଦେଖ, ପୁରା ଏତ୍କି ସାରା ଚେଞ୍ଜ କରିଛେଁ ପୁରା, ସବୁ ଖାଲି ପଇସା ମାରମା ନା ଆଜିକା। ଆଉ କହୁନ୍ କହୁନ୍ ଏକା ବଡ଼ମା ଆସିଗଲେ। ହଏ, ହଏ। ଇଟା ମାରବା ପରେ ହେନ କାକା। ତୁଇ ଆସ୍ଲୁ କି କେନ୍ ଆଡ଼େ, ବ୍ୟାକଗ୍ରାଉଣ୍ଡରେ ଲାଇଟ୍ ଆସିଯାଉଛି। ଦେଖି ଯିବାର୍ ଲାଗି ବାହାରି ଗଲୁନ, ବାକି ଆରେ ବର୍ଷ ହେଇଥିଲା ଇ ଜାଗାନ, ବଡ଼ଦାଣ୍ଡରେ ହଉଛେ ଇ ବର୍ଷ, ହେଲେ ଆରେ ବର୍ଷ ଇନ ଭଲ୍ ଲାଗୁଥିଲା। ହେନ ହଉଥିଲା ଯେ ଟିକେ ଭିଡ଼ ଭାଡ଼ ବାଗିର୍ ଲାଗେ ବୋ, ହେନ ଟିକେ। ହଁ, ହେନ ପୁରା ଏରିଆ ବଡ଼ ଅଛେ ନା, ହେଲେ ସେଥିର ଲାଗି। ଓ ଭାଇ, ମୀନା ବଜାର ମାନେ ବି ଲାଗିଯାଇଛେ କେଁ ଛୋଟ ଛୋଟଟା। ଦେଖ, ସବୁଆଡ଼େ ପୁରା ଫୁଲ୍ ହେଇଗଲେନ। ଇଆଡ଼େ ବସିଛନ୍, ଇଆଡ଼େ ବସିଛନ୍, ସିଆଡ଼େ ବସିଛନ୍, ସିଆଡ଼େ। ଓ ଭାଇ। ଭାଇ, ଆସିକରି ବସିଗଲୁନ ମସ୍ତ। ଆଉ ଇନୁ ହିଁ ପଇସା ମାରିଯିମା ହେନକେ। ଚାଲ। ଢୁକଲେ ନ। ସେମାନଙ୍କର ପହର ଦେଖମା ଇହାଦେ ବସ୍। କୃଷ୍ଣ କୃଷ୍ଣ ହରେ ହରେ। ସଭେ ତ ପଇସା ମାରୁଛନ୍, ବେଲେ ମୁଇଁ ଭାବୁଛେଁ କି ଗେମ୍ ପୁରା ଘିନମି, ଆଉ ଗେମ୍ ମାନେ ମାରବାର ଅଛେ। ଚାଲ ଭାଇ, ଗେମ୍ ଆନି ଯିମି, ଗେମ୍ ଇହାଦେ ଘିନି ଯିମି, ଆଉ ସେନୁ ଆନିକରି ଗେମ୍ ମାରବାର ଅଛେ। ଗେମ୍ ବି ମସ୍ତ ଘିନଲି, ଏବେ ମାରି ଯିମା। ଆଉ ପୁରା ଭିଡ଼ ବେଲେ ଭିଡ଼ ହେଇଛନ୍ ଭାଇ, ପୁରା ଚାରିଆଡ଼େ ଭିଡ଼। ଶଙ୍କରର ପଛାଡ଼େ ପଛାଡ଼େ ଗେମ୍ ମାରଲି ବେଲେ କାଣା ଦିଶୁଛେ ଦେଖ ଭାଇ। ଭାଇ, ପଇସା ମାରିଗଲା ବେଲେ ନା, ଇ ଯେନ୍ ବ୍ୟାକଗ୍ରାଉଣ୍ଡରେ ଗୀତ ବାଜୁଛେ ଦେଖ, ଯେନ୍ଟା କି ନାମ ଚଲୁଛେ ନା, ବେଲେ ଇ ଗୀତ ହିଁ ମୁଇଁ କହିଥିଲି କି ଇଟାକେ ହେବ ବୋଲିକରି। ବାକି ସୁଟ୍ କରବାରଟା ଇତାର ହିଁ ଭୁଲ ହେ ଭାଇ, ସୁଟ୍ ଏକା କିଛି ଭଲସେ କଲାନି, ଯେନ୍ଟା କି କ୍ୟାମେରା ଇତା ମୋବାଇଲ ତାକେ ଦେଇଥିଲି, ଇତାର ଲାଗି ଲସ୍ ହେଲା। ମୋର୍ 50 ଟଙ୍କା ଦେବାଟା ଲସ୍ ହେଇଗଲା ଇତାର ଲାଗି ବୋଲି। ମନେ କରି ସୁଟ୍ ନି କରି, ମନେ କରି କାଁ କରବା? ବାକି ଏଇଟା କାମ କର, ତୁଇ ମୋର୍ ମୋବାଇଲ ଦେ ଦେ, ଯା। କୀର୍ତ୍ତନ ଦେଖୁଥିଲୁ ପାଖେ ବସିକରି, ଟାଇମ୍ ଜନା ନି ଏକା ନି ପଡ଼ି। 3:15 ହେଲାନ, ଏବେ ଖାଇବାର୍ ଲାଗି ଆସୁଛୁ ଭାଇ। ଭୋକ୍ ସୋସ୍ କିଛି ନି ଲାଗୁଥେ। ଦେଖୁ ତ, ପଇସା ମାରୁଥାଉଁ, ଗେମ୍ ମାରୁଥାଉଁ। କାଇଁ ଗୁଟେ ଡାଉଟ୍ ଲାଗଲା ମନେକର, 3:15 ବୋଲି ଦେଲୁ, କେନ୍ତା କରି ଲୋକ୍ ଜାନବେ 3:15 ହେଇଛେ ବୋଲି? ଟାଇମ୍ କେନ୍ତା କରି ଦେଖା, ମୋବାଇଲ୍ ଥି ସୁଟ୍ କରୁଛେ ୟାର। ଏ ଦେ, ଏ ଦେ। ଠକୁଛେ, ଠକୁଛେ, 3:14 ହେଇଛେ। ଭଲ ଲାଗ୍ସି। 3:14 ହେଇଛେ। ଖେବାର୍ ଲାଗି ଆସିଗଲୁ ନ ଏକା, ଭାତ, ଦାଏଲ୍, ଖଟା ଆଉ ବୁନ୍ଦି। କାଣା କହେମି ଗୁରୁ? ଶିବାଶିଷ କେ ଜାନିଛନ୍ ବେଲ୍? ଶିବାଶିଷ କେ ନି ଜାନି ନା? ପହେଲା ବ୍ଲଗ୍ ରେ ଆସୁଛନ୍। ଫାର୍ଷ୍ଟ ଟାଇମ୍ ଆସୁଛନ୍ ଶିବାଶିଷ ବ୍ଲଗ୍ ରେ। ହଏ, ହଏ। ଫେର୍ କେନ୍ତା ହାଲତରେ ଅଛନ୍ ଦେଖ। କରିଆ ବି ପୁରା କମିଆ ପିଲା ବାଗି। ଓ ଭାଇ। ତ ଫ୍ରେଣ୍ଡସ୍, ଏବେ ସରିଯିବା, ଯେନ୍ଟା କି ପୂର୍ଣ୍ଣାହୁତି ଲାଗି ସଭେ ଭିତରେ ଗଲେ ନା ଦେଖ, ଏବେ ପଡ଼ବା ପୂର୍ଣ୍ଣାହୁତି। ତ ଫ୍ରେଣ୍ଡସ୍, ଘରକେ ବି ଆସିଗଲୁ ନ। ଯେତେବେଲେ ଯାଇଥିଲୁ ନା, ହେନ ବସିକରି ପୁରା ଦେଖୁଥିଲୁ ଯେ ଦେଖୁଥିଲୁ ଯେ ଦେଖୁଥିଲୁ ନ, ଟାଇମ୍ ପୁରା ଜନା ଏକା ନି ପଡ଼ଲା। ଆଉ ଏବେ ଆସିଲୁ ନ ଘରକେ, ପୂର୍ଣ୍ଣାହୁତି ବି ପଡ଼ଲା। ଆଉ ତାପରେ 8 ବଜେ ହେଇଯିବା ବୈଠକି ବେଲେ, ସେଟା ତାପରେ ଦେଖିଯିମା। ବେଲେ ଟିକେ ରେଷ୍ଟ ନେସି ବସ୍, କାଏଁ ପୁରା ସେନ ହାଲତ ଖରାପ ହେଇଛେ। ଆଉ ଥଣ୍ଡା ଟିକେ ଫେର୍ ଏକା ବଢ଼ିଗଲା ପୁରା, ଭଏସ୍ ନୁ ଏକା ଜାନି ପାରୁଥିବ। ବେଲେ ମୁଇଁ ଡାଇରେକ୍ଟଲି ଆପଣମାନଙ୍କୁ ବୈଠକିରେ ଦେଖାମି। ଚାଲ, ଏବେ ଟିକେ ରେଷ୍ଟ ନେଇଯାଉଁ। A few moments later. महाप्रभु की जय, की जय। ଗୁଟେ ପାର୍ଟିର ସରଲା, ଫେର୍ ଆଉ ଗୁଟେ ପାର୍ଟି ଫେର୍ କରବେ ଇହାଦେ। ବାକି ଚେକ୍ କର ୟାର, ପୁରା ଫୁଲ୍ ଭିଡ଼, ପୁରା ଫୁଲ୍ ଭିଡ଼ ଚାରିଆଡ଼େ ଭାଇ ସାହେବ। ଏବେ ହଉଛନ୍ ପାର୍ଟି ରେଡି, ତାପରେ ଇମାନେ ଆସବେ ମଇଦାନ ନିକେ। ଦେଖ। ବକ୍ରତୁଣ୍ଡ ମହାକାୟ।